Hello guys, good morning. ଆପଣମାନେ କେନ୍ତା ଅଛନ୍? ଭଲରେ ଥିବେ, ମୁଇଁ ଭଲରେ ଅଛେଁ। ଇଟା ଦେଖୁନ୍, ସଣ୍ଡେ ଦିନ ଇଟା ଘର୍ ଦୁଆର୍ ସଫା କରିଛେଁ। ମାନେ ସେ ଷ୍ଟୋର୍ ରୁମ୍ ଥିଲା, ସାମାନ୍ କାଣା କାଣା ଥିଲା, ବଏଲେ ସଫା କରିଦଉଛେଁ। ମଇଳା ଟିକେ ହେଇଥିଲେ ଭଲ୍ ନି ଲାଗେ, ବଏଲେ ହେଟା ଜାଲି ଜୁଲା ବି ଥିଲା, ଭର୍ଣ୍ଣେ ଭୁର୍ଣ୍ଣା ଦଉଛେଁ। ଇଟା ଦେଖୁନ୍, ଭର୍ଣ୍ଣଉଛେଁ, ଝାଡ଼ୁ କରିଛେଁ, ଦେଖି ପାରୁଥିବେ। ଆଉ ସରି, ମୁଇଁ 3-4 ଦିନ୍ ଭିତରେ ଭିଡ଼ିଓ ଛାଡୁଛେଁ, ଆଉ ଭିଡ଼ିଓ ବି ଛାଡ଼ି ନି ପାରବାର୍, କାଁ କର୍ମି। ଆଉ ଆପଣମାନେ ଭାବୁଥିବେ କି ମୁଇଁ କେନ୍ତା ସବୁବେଲେ ଖାଲି ଗୁଟେ ଖାଲି ଭିଡ଼ିଓ ଛାଡୁଛେଁ ନ। ନାଇଁ ସେ ମୋର୍ ଭଏସ୍ ହେନ୍ତା ବାଜ୍ସି, ଆଉ ମୋର୍ ଭଏସ୍ ସବୁ ମୂଲୁରୁ ହେନ୍ତା ହେ। ଆଉ ମୋର୍ ନିଜର୍ ହଜବେଣ୍ଡ ବି କହୁଥିଲେ କି ଟ୍ୟାଲେଣ୍ଟ କେନ୍ତା ନି ବାହାର୍ କରବାର୍ ବୋଲୁଛ। ମୋର୍ ଦିହେଁ ହେତ୍କି ଟ୍ୟାଲେଣ୍ଟ ନାଇଁନ, ଯେତେ ଅଛେ ସେତେ ମୁଇଁ ଏହା କରିଛେଁ, ମୁଇଁ କରୁଛେଁ, ଭିଡ଼ିଓ ବନଉଛେଁ। ଇଟା ଦେଖୁନ୍, ଜାଲି ଟିକେ ଟିକେ ଥିଲା ଉପରେ, ବଏଲେ ସଫା କରିଦଉଛେଁ। ଜାଲି ହେ ଘର୍ ଦୁଆର୍ କେଭୁ ମୁଇଁ ସଫା ନି କରିଥି। ଭାବ୍ଲି ହେଟା ଯାଏସି ଆଏଜ୍କେ ଟିକେ ସଫା କରିଦେସି, ଫ୍ରି ତ ଅଛେଁ ବଏଲି। ଆଉ ଏଟା ସଫା କରିଦଉଛେଁ। ଦେଖୁନ୍, ମୋର୍ ଶାଢ଼ୀ ଟିକେ ଓଦା କରିଦେଇଛେଁ, ମୁଡ଼ି ଦେଇଛେଁ। କାଁ କର୍ମି, ହେ କାମ୍ କରୁଛେଁ ନା, ବଏଲେ ଶାଢ଼ୀ ହେନ୍ତା ଥିଲେ ଭଲ୍ ନି ଲାଗେ, କାମ୍ କର୍ ହେନ୍ତା ଲାଗେନି। ବଏଲେ ହେ କରି ଚୁଟ୍କି ଦେଇଛେଁ ଶାଢ଼ୀକେ, ମାଫ୍ କରବେ, ହେନ୍ତା କରିଦେଇଛେଁ। ଦେଖୁନ୍, ଆଉ ହେଟା ମୁଇଁ ନା ମୁଡ଼୍ ବି ଧୁଇଥିଲି ସକାଲୁ, ଗାଧେଇ ଗୁଧା କରି ହେଟା ଦିପହରେ ରାନ୍ଧି ରୁନ୍ଧା ସାଏଲି, ଆଉ ହେଟା ସଫାସଫି କରିଦଉଛେଁ। ଆଉ ମୁଡ଼ର୍ ସେ ବାଲ୍ ବି ନି ଝାଡ଼ିଥି, ନି ଖୁଲି, ବଏଲେ ହେନ୍ତା ବନ୍ଧା ନ ହେଇଛେ। ଦେଖୁନ୍, ମନ୍ ଧ୍ୟାନ୍ ଦେଇକରି ସଫା କରିଛେଁ, ଦେଖି ପାରୁଥିବେ। ମତେ ଘର୍ ଦୁଆର୍ ସଫା କରବାର୍ ଲାଗି ମତେ ବହୁତ୍ ଭଲ୍ ଲାଗ୍ସି। ସଫା କରିଥିସି ନ ଆମର୍ ଘର୍ ଦୁଆର୍। ଯେନ୍ ଆମେ ରହେସୁଁ ସେ ଜାଗା ସଫା କରିଥିସି ନ। ଆଉ ମୁଇଁ ନା ମୋର୍ ମା ଘର୍କେ ଯାଇଥିଲି, ତାର୍ ଆର ଦିନ ଯାଇଥିଲି, ବଏଲେ ମୋର୍ ମା ଘର୍କେ ଯାଇଥିଲି ବଏଲେ ଭିଡ଼ିଓ ନି ଛାଡୁଥି ମୋର୍ ମା ଘର୍ ଆଡ଼ର୍ଟା। ଦେଖାମି ଆପଣମାନଙ୍କୁ ମୋର୍ ମା ଘର୍ନ କାଣା କାଣା କଲୁ ଯେ, ଆଉ ପଲେଇ ଆଇଲାଟା ବି ଦେଖାମି, ସରି, ଘରୁ ବାହାରଲାଟା କେନ୍ତା କେନ୍ତା କଲୁ ଯେ ବି ଦେଖାମି। ଦେଖୁନ୍, ଆଉ ମୁଇଁ ହେଟା କିନା ପେନ୍ ଆନି ଯାଇଥିଲି, ପେନ୍ ଆନି ଡେଟଲ୍ ଥିନ୍ ଗୋଡ଼୍ ସଫା କଲି ନା, ଏନ୍ତା କାଣା କୀଟାଣୁ ଥିସନ୍ ଘରେ, କିରା ଛାଟି ଛୁଟା ଥିସନ୍, ବଏଲେ ଡେଟଲ୍ ଟିକେ ଦେଇଦେଲି ଆଉ ସଫା କରିଦଉଛେଁ। ଆଉ ଡେଟଲ୍ ଆଉ ପେନ୍ ଆନି ଯାଇଥିଲି ବଏଲେ ଭିଡ଼ିଓ ନି କରିନ। ଆଉ ଗୁଟେ ଜାଗାନ ମୋବାଇଲ୍ ରଖିଦେଇଥିଲି, ବାକସ୍ ଗୁଟେ ଥିଲା, ଆଉ ସେ ଉପରେ ରଖିଦେଇଥିଲି ମୋବାଇଲ୍, ଆଉ ତାର୍ ସେଟା କରିଦେଇଥିଲି, ଉଧେଇ ଦେଇଥିଲି, ଏନ୍ତା କପଡ଼ା ଗୁଟେ ଥିନ୍ ଉଧେଇ ଦେଇଥିଲି ବଏଲେ ହେଥିର୍ ଲାଗି କିଛି ନି ଦିସ୍ବାର୍। ବାହାରର୍ କଥା, ବାହାର ଆଡ଼ର୍ଟା କିଛି ନି ଦିସ୍ବାର୍ ଭିଡ଼ିଓ, ମାଫ୍ କରବେ। ଆଉ ମୁଇଁ ଏନ୍ତା 3-4 ଦିନ୍ ଭିତରେ ଏନ୍ତା ଭିଡ଼ିଓ ଛାଡୁଛେଁ, ନାଇଁ ଛାଡ଼ି ପାରବାର୍ ଭିଡ଼ିଓ। କେନ୍ ଭିଡ଼ିଓ ଛାଡ଼ମି ବୋଲସେ ଆରୁ ନି ଛାଡ଼ି ପାରେ। କେନ୍ତା କରି ଭିଡ଼ିଓ ବନାମି, ଷ୍ଟାଣ୍ଡ କାଣା ଗୋଟେ ଥିଲେ ଭିଡ଼ିଓ ବନାତି ବୋଲଛେଁ, ନି ଘିନି ପାରବାର୍। ଆଉ କେନ୍ କେନ୍ ଥିନ କିହେ ନି ଥିଲେ, ଏନ୍ତା କେନ୍ କେନ୍ ବୁଲି ବୁଲା ଭେଲ୍ ଗଲେ, କରିଦଉଛେଁ ଭିଡ଼ିଓ, ବନେଇ ଦଉଛେଁ ଆଉ ଛାଡ଼ି ଦଉଛେଁ, କାଁ କର୍ମା। ଆଉ ମୋର୍ ଭଏସ୍ କିନା ପୁରା ଗାଁ ଗହଲି ଭଲିଆ, ଗାଁ ଗହଲି ରହେଁ, କାଁ କର୍ମି, ହେନ୍ତା ଭଏସ୍ ଆଏସି। ଇଟା ଦେଖୁନ୍, ଡେଟଲ୍ ରୁକୁଛେଁ, ଶାଢ଼ୀ ଟିକେ ଆର୍ ଟିକେ ମୁଡ଼ି ଦେସି ବଏଲି, ଆଉ ମୁଡ଼ି ଦେଲି, ଆଉ ହେଟା ଡେଟଲ୍ ରୁକୁଛେଁ ବାଲ୍ଟିନ୍ ଥିନ୍, ଗୁଟେ ଚୁଟ୍କୁନା ରୁକିଦେଲି ହେଟା। ଟିକେ ଭଲ୍ ହେବା ବଏଲି, ଟିକେ ଭଲ୍ସେ ଟିକେ ସେଣ୍ଟ୍ ହେବା ବଏଲି। ଆଉ ଘରେ ନା ଥୁଆ ଥୁଆ କେନ୍ତା କରି ଗନ୍ଧସି, ସେଣ୍ଟ୍ ହେସି ବଏଲେ ହେଥିର୍ ଲାଗି ଡେଟଲ୍ ଟିକେ ଦେଇଦେସି ବଏଲି, ଆଉ ଦେଇଛେଁ। ଆଉ ମୋର୍ ଭଏସ୍ ହେତ୍କି ନି ଶୁଭୁଥିବା, ବାହାରର୍ ଭଏସ୍ ଟିକେ ବେଶୀ ହଉଥିବା, ଟିକେ ଟିକେ ଶୁଭୁଥିବା କି ବେଶୀ ବି ହଉଥିବା, ମାଇଣ୍ଡ ନି କରବେ। ଦେଖୁନ୍। ଆଉ ଲୋକ୍ କେନ୍ତା କେତେ ବଢ଼ିଆ ଭିଡ଼ିଓ ବନାସନ୍, ଲାଜେ ଲୁଜା ବି ନି ହୁଅନ୍। ମତେ ଟିକେ ଲାଜ୍ ଲାଗ୍ସି କେନ୍ତା ଯେ ଭିଡ଼ିଓ ବନାବାର୍ ଲାଗି, ଲାଜେ ଲାଜେ ହେଇକରି ମୁଇଁ ଭିଡ଼ିଓ ବନାସି। କିଏ ନି ଥିଲେ ମୁଇଁ ଭଏସ୍ ଦେସି, ଭଏସ୍ ଓଭର୍ ଦେସି, ଆଉ କିଏ କିଏ ଥିଲେ ଭଏସ୍ ଓଭର୍ ଦେଇ ନି ପାରେ। ଦେଖୁନ୍, ସେ ବସ୍ତା କାଣା କାଣା ଥିଲା ବଏଲେ ହେଟା ସବୁ ଦିଶୁଛେ। ଧୋଉଛେ ଘରେ କିନା ବଏଲେ ହେତର୍ ଲାଗି। ମୋବାଇଲ୍ ସେ ବାକସ୍ ଉପରେ ରଖିଦେଇଛେ କିନା ହେତର୍ ଲାଗି। ଆଉ ଦେଖୁନ୍, ଡେଟଲ୍ ଆଉ ପେନ୍ ରୁକିଦେଲି ଆଉ ଭଣ୍ଡେଇ ଦଉଛେ। ମତେ କିନା ସର୍ଦି ହେଇଯାଇଥିଲା, ଖାସି କରଛେ। ମେଡିସିନ୍ ଖେଲିନ ବି ଲାଗୁନି ଛାଡ଼ବାର୍। କେବୁ ଏଟା ହେନ୍ତା ହଉଛେ, କାଁ କରମି? ଦେଖୁନ୍। ଆଉ ସେ କାଶି ତଲାନ ସବୁ ପୁରା ଅନ୍ଧା ଅନ୍ଧା ଲାଗିଥିଲା, ମାଫ୍ କରବେ, ସରି, ସେ ଜାଲି ଲାଗିଥିଲା ବଲେ ହେଟା ଦେଇ ଦଉଛେଁ। ଆଉ ଯେଭେ ମୁଇଁ ସଫା କଲି ତାର୍ ହେ ସାଙ୍ଗେ ସାଙ୍ଗେ ନ ଚାଟି ପୁରା କେତେ ଚାଟି ଗୁଡ଼ା ହେଇଗଲା, ଚାଟି ପୁରା ବହୁତ୍ ହେଇଗଲା। ଦେଖୁନ୍, ଏଟା ବନଉଛେଁ। ଇଟା ତାର୍ ପାଖେ, ମୋବାଇଲ୍ ପାଖେ କାଣା ଥିଲା ବଲେ ଖସେଇ ଦେଲି ଏଟା। ଆଉ ଏନ୍ତା ପଡ଼ି ବି ଯାଉଥିଲା ମୋବାଇଲ୍ ବଲେ କରିଦେଇଛେଁ। ଦେଖୁନ୍, ଏଟା ବାହାର୍ ଯିବାର୍ ରାସ୍ତା ହେ। ଘରର୍ ବାହାରର୍ ସେ ଯିବାର୍ ରାସ୍ତା, ବାରଣ୍ଡା ଗୋଟେ ସେ ଭିତରେ ଅଛେ। ଦେଖୁନ୍। ପାଏନ୍ ବାଲ୍ଟି ନ ରୁକିଦେଲି, ଛୋଟ୍ ବାଲ୍ଟି ଥିନ୍, ବେଶୀ ନି ରୁକିନ। ବଲେ ତରା ତରା ଚାଟି ଗୁଡ଼ା ବି ଥିଲା, ଆଉ ଏଟା ଥିଲା ବଲେ ହେଥିର୍ ଲାଗି ଟିକେ କମ୍ ଦେଇଦେସି ପାଏନ୍ ବଏଲି। ଆଉ ମାଫ୍ କରବେ, ଭିଡିଓ ମୋର୍ ବ୍ଲାକ୍ ବ୍ଲାକ୍ ଦିଶୁଛେ। ଆଉ ହେନ୍ତା ଠାନେ ମୋବାଇଲ୍ ରଖିଦେଇଛେଁ। ଆଉ ଯେନ୍ ଜାଗାନେ ମୋବାଇଲ୍ ରଖ୍ମି ବୋଲିଥିଲି ନା, ସେଟା ଟିକେ ଉପର୍ ଦିଶୁଥିଲା ବଲେ କାଣା କେନ୍ତା ରଖ୍ମି ବଏଲି, ଆଉ ହେଟା ବାକସ୍ ଥି ରଖିଦେଇଛେଁ ଆଉ ଭିଡିଓ ବନଉଛେଁ। ଦେଖୁନ୍, ପାଏନ୍ ଏଟା ଡେଟଲ୍ ଆର୍ ପାଏନ୍ ରୁକିଥିଲି ଯେ ସବୁ ଭର୍ଣ୍ଣେ ଭୁର୍ଣ୍ଣା ଦଉଛେଁ। ଟିକେ ଭଲ୍ ହେଲା, ଟିକେ ଡେଟଲ୍ ଥି ସଫା କଲି ଯେ। ଆଉ ମୁଇଁ ନା ସବୁ ଜିନିଷ୍ ବି ଡେଟଲ୍ ଥି ସଫା କରସି, ଭଲ୍ ଆସ୍ସି ଡେଟଲ୍ ଥି। ଆଉ ମୋର୍ ଭିଡିଓ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ଫ୍ରେଣ୍ଡ ସେୟାର କରିଦେବେ। ପ୍ଲିଜ୍ ନି ଭୁଲବେ, ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ପ୍ଲିଜ୍ ରିକ୍ୱେଷ୍ଟ କରୁଛେଁ ଆପଣମାନଙ୍କୁ। ଆଉ ଯେନ୍ମାନେ ବି ମୋର୍ ଚ୍ୟାନେଲ୍ ଥି ନୂଆ ଅଛନ୍, ସେମାନେ ବି ଟିକେ ସବସ୍କ୍ରାଇବ୍ କରବେ ଆଉ ଫ୍ରେଣ୍ଡକୁ ଟିକେ ସେୟାର କରିଦେବେ। ଦେଖୁନ୍ ଏଟା। ଆଉ ମୋର୍ ଭିଡିଓ ଯଦି କେନ୍ତା ଲାଗଲା ଯେ ବତାବେ କମେଣ୍ଟରେ। ଭଲ୍ ଲାଗ୍ବା ବେଲେ ବତାବେ କେନ୍ତା କେନ୍ତା ହେଇଛେ ବୋଲିକରି। ଠିକ୍ ଅଛେ, ରଖୁଛେଁ, ବାଏ।